ଆପଣମାନଙ୍କର ପାଖେ ଯଦି ଲେବର କାର୍ଡ଼ ଅଛେ, ତ ଲେବର କାର୍ଡ଼ରେ ବିଭିନ୍ନ ପ୍ରକାର ସରକାରୀ ସହାୟତା ଆପଣମାନକେ ଦିଆଯାଉଛେ। ଆଉ ବିଶେଷ କରି ଦେଖମୁ ତେବେ ତାହେଲେ ଗ୍ରାମୀଣ ଅଞ୍ଚଳରେ ଯେତେ ବି ଲେବର କାର୍ଡ଼ ଅଛେ ଆଜ୍ଞା, ତ ଲେବର କାର୍ଡ଼ରେ ଯେତ୍କି ବେନିଫିଟ୍ ପାଇବା କଥା, ଠିକ୍ ଟାଇମ୍ରେ ଆପଣମାନେ ବେନିଫିଟ୍ଟା ପାଇ ନାଇଁ ପାରବା। ଉଦାହରଣ ସ୍ୱରୂପ ମୁଇଁ ଆପଣକେ ଜଣାବି, ଯାହାକି ସ୍କଲାରସିପ୍। ସ୍କଲାରସିପ୍ରେ ବି ଦେଖୁନ୍, ଆପଣକେ ପଇସା ଦିଆ ହଉଛେ, ଯେନ୍ଟାକି 2000ରୁ ଆରମ୍ଭ କରି କରି 40,000 ପତେ। କିନ୍ତୁ ତାର୍ ବେନିଫିଟ୍ଟା ପ୍ରକୃତ ଯୋଗ୍ୟ ଯିଏ ନିର୍ମାଣ ଶ୍ରମିକରେ କାମ କରୁଛନ୍, ମାନେ ଆପଣ ଗୁଟେ ଦେଖିପାରୁଥିବେ ସ୍କ୍ରିନ୍ର ସାମ୍ନାରେ, କେନ୍ ଟାଇପ୍ର ଆଜ୍ଞାମାନକେ ପାଇବେ ନା, ଯେନ୍ମାନେ ଦିନ ମଜୁରିଆ କାମ କରୁଛନ୍, ଖଟି ଖାଉଛନ୍, ସେମାନଙ୍କର ଲାଗି ଯେନ୍ଟାକି ବ୍ୟବସ୍ଥା କରାହେଇଛେ ନିର୍ମାଣ ଶ୍ରମିକଟା ଆଜ୍ଞା, ମାନେ ଲେବର କାର୍ଡ଼ଟା। ଆର୍ ଲେବର କାର୍ଡ଼ରେ ଇନେ ଯେତ୍କି ବି ଫଟୋ ଦେଖୁଛନ୍ ଆପଣମାନେ, ସବୁ ଫଟୋ ଯେନ୍ ଫଟୋ ଦିଶୁଛେ, ଏତ୍କି ଆଜ୍ଞାମାନେ ଇନେ ବେନିଫିଟ୍ଟା ପାଇପାରବେ। ମାନେ ଆପଣ ମିସ୍ତ୍ରୀ କାମ କରୁଛନ୍, ଦିନ ମଜୁରୀ କୁଲି କାମ କରୁଛନ୍, କିମ୍ବା ITI department ଯାଇକରି ଆପଣମାନେ ଲାଇନ୍ ମ୍ୟାନ୍ ଅଛନ୍, ଏନ୍ତା ଯେତ୍କି ବି ମଜୁରୀ କାମ, ମାନେ କଣ୍ଟ୍ରାକ୍ସନ୍ ୱାର୍କରେ ଯେତେ ବି ଯାଉଛେ, ସମସ୍ତେ ଇନେ ବେନିଫିଟ୍ଟା ପାଇପାରବେ। ଆପଣ ରଡ଼୍ ମିସ୍ତ୍ରୀ ହନ୍ କିମ୍ବା ଆପଣ ମସଲା ଘାଣ୍ଟି କରି ଦଉଥନ୍, ମାନେ ଆମେ ପରିବାର ପୁଷବା ଲାଗି ଆମେ କିଛି ନା କିଛି କାମ କରବା ପଡ଼ବା। କାମ କରବା ଥି କେବେ ନାଇଁ ଲାଜବେ ଆଜ୍ଞା। ଗୁଟେ କଥାରେ ଗୁଟେ ଅଛେ ଆଜ୍ଞା, ପାଠ୍ ପଢ଼ବା ଥି, ଖାଏବା ଥି ଆରୁ କାମ୍ କରବା ଥି। ଇ ତିନ୍ ଚାର୍ ଜାଗାରେ ଯଦି ଲାଜ୍ମା ବୋଇଲେ ଆମର୍ ପରିବାରକେ ଆମେ କେବେ ବି ପାଳନ ପୋଷଣ କରି ନାଇଁ ପାରୁଁ। ତ ସେଥିର୍ଲାଗି ଆମେ ବିଭିନ୍ନ ପ୍ରକାର କାମ୍, ଆମେ ଯେନ୍ କାମରେ ଆମେ ଚଲୁଛୁଁ, ସେ କାମ୍କେ ଆମର୍ ଲାଗି ଭଗବାନ ଏ। ମାନେ ସେ କାମ୍କେ ଆମେ କୌଣସି ଲାଜ୍ କରବା ଦରକାର ନାଇଁ। ଆର୍ ଯଦି ଆପଣମାନେ ନିର୍ମାଣ ଶ୍ରମିକ ଅଛନ୍, ଆପଣମାନେ ନିହାତି ଗୁଟେ ଲେବର କାର୍ଡ଼ ଆପଣମାନେ ଅନଲାଇନ୍ରେ କରିପାରବେ। ତ ଏବେ ଯେନ୍ଟାକି ସରକାରଟେ ଘୋଷଣା କରିଛନ୍, ଯେନ୍ଟାକି ଆପଣମାନଙ୍କର ଲାଗି ବହୁତ ବଡ଼ ସୁବିଧା ହେବା। ଆଉ ବିଶେଷ କରି ଦେଖମୁ, ଆପଣର ଯଦି ଝିଅକେ ବାହା କରୁଛନ୍, ତେବେ ତାହେଲେ ଇନେ ଆପଣକେ ଦିଆଯାଉଛେ କେତେ ଟଙ୍କା? ରାଜ୍ୟ ସରକାର ତରଫରୁ ଆପଣକେ ଦିଆଯାଉଛେ ନା 50,000 ଟଙ୍କା ଲେଖା ଆର୍ଥିକ ସହାୟତା ଆପଣକେ ଦିଆଯାଉଛେ ଆଜ୍ଞା। ଆପଣମାନେ ଯଦି ପୁରୁଣା ସବସ୍କ୍ରାଇବର ନିହାତି ଜାଣିଥିବେ, ତାର ବାବଦେ ମୁଇଁ ଆଗରୁ ଭିଡ଼ିଓ ବନେଇଛେ, ଆମ ଚ୍ୟାନେଲ୍ରେ ମିଲିଯିବା। ତ ଇନେ ଯେନ୍ଟାକି ଆଉ ଟିକେ ସୁବିଧା ହେଲା, ମାନେ ଲେବର କାର୍ଡ଼ରେ ଆପଣଙ୍କର ଆଗରୁ ଦିଆଯାଉଥିଲା ସାଇକେଲ, ମାନେ ସେ ସାଇକେଲ ବେନିଫିଟ୍ ତ ବର୍ତ୍ତମାନ ଏବେ ବନ୍ଦ ଅଛେ। ଆଗକେ ଯେତେବେଲେ ଆସବା ଆପଣଙ୍କୁ ଅପଡ଼େଟ୍ ଦେବି। କିନ୍ତୁ ଯେନ୍ ଆପଣ ପାଇବା କଥା ସ୍କଲାରସିପ୍ ଠାନୁ ଆରମ୍ଭ କରି କରି ଆପଣଙ୍କର ଯେନ୍ଟାକି ମା ମାନକେ, ଯେନ୍ ଗର୍ଭବତୀ ମା ମାନଙ୍କର ଲାଗି ବେନିଫିଟ୍ କରାଯାଉଛେ, ଯେନ୍ଟାକି 10,000 ଟଙ୍କା, ସେ ପଇସା ବି ଆପଣ ପାଇବାରେ ଲାଗି ଲେଟ୍ ହେଉଛି। ଆଉ ଆପଣ ଅଫିସରେ ଗଲା ବେଲେ ଅଫିସରେ ବି ଆପଣଙ୍କର କଥା କିଏ ନାଇଁ ଶୁଣବା। ଆର୍ ବିଭିନ୍ନ ପ୍ରକାର ଦଲାଲ ସେ ଜାଗା ମାନକେ ଅଛନ୍, ସେମାନେ କି ଆପଣଙ୍କର କରିଦମୁ ଇଟା, ସେମାନେ କି ଆପଣଙ୍କର ଠାରୁ ପଇସା ନେଇକରି ବହୁତ ପଇସା ବି ଖର୍ଚ୍ଚା ବି କରୁଛନ୍। ତ ସେଥିର୍ଲାଗି ଏବେ ଯେନ୍ଟାକି ଆପଣଙ୍କର ଲାଗି ସରକାରଟେ ବ୍ୟବସ୍ଥା କରୁଛନ୍। ଆର୍ ଇନେ ଯେନ୍ଟାକି ଆପଣଙ୍କର ବ୍ୟବସ୍ଥା କାଣା ଅଛେ, ଦେଖମା ଟିକେ, ଆପଣମାନେ ଜାଣବାର୍ ଲାଗି ସୁବିଧା ହେବା ଆଜ୍ଞା। ଆର୍ ଆଗରୁ ଯଦି ଆପଣମାନେ ଆମ ଚ୍ୟାନେଲ୍ରେ ନୂଆ କରି ଭିଜିଟ୍ କରୁଥିବେ, ନିହାତି ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ, କାଏଁ ଯେ ଦେଖୁନ୍, ଯେତେବେଲେ ଯେନ୍ ଅପଡ଼େଟ୍ ଆସବା, ଆପଣମାନେ ଆମ ଚ୍ୟାନେଲ୍ରେ ଆମର ଦେଖବାର୍ ଲାଗି ଆରାମସେ ପାଇପାରବେ ଆଜ୍ଞା। ଗତକାଲି ରାଜ୍ୟ ସରକାର ଆପଣମାନଙ୍କର ଲାଗି ଯେନ୍ଟାକି ଟ୍ୱିଟର ହ୍ୟାଣ୍ଡେଲରେ ପୋଷ୍ଟ କରିଛନ୍, ଯେନ୍ଟାକି ଆପଣଙ୍କର ଲେଖା ଅଛି ଶ୍ରମିକ ସହାୟତା ନିଃଶୁଳ୍କ ଟୋଲ୍ ଫ୍ରି ନମ୍ବର। ମାନେ ଆପଣମାନେ ଯେନ୍ କାମ କଭର କରୁଛନ୍, ଲେବର କାର୍ଡ଼ ଅଛେ ବୋଇଲେ ଆପଣ ଇନ ସହାୟତା କେନ୍ତା ପାଇବେ, ତେନର୍ ଲାଗି ଆପଣଙ୍କର ଯେନ୍ଟାକି ଟୋଲ୍ ଫ୍ରି ନମ୍ବରଟା ଜାରି କରାଗଲା। ନମ୍ବରଟା ଆପଣମାନେ ଲେଖିନିଅନ୍, 155368, 155368। ମନେ ରଖୁନ୍, ଯଦି ଆପଣଙ୍କ ପାଖେ ଟାଇମ୍ ନାଇଁ ନା ବୋଇଲେ ଆପଣମାନେ ନିହାତି ଭାବରେ ସ୍କ୍ରିନ୍ରେ ଆପଣମାନେ ସ୍କ୍ରିନସଟ୍ ନେଇଯାଉନ୍, କାଏଁ ଯେ ଆପଣଙ୍କର ଟିକେ ସୁବିଧା ହେବା। ତାପରେ ଦେଖୁନ୍, ଲେଖା ହେଇଛେ ରାଜ୍ୟରେ କାର୍ଯ୍ୟ କରୁଥିବା ଶ୍ରମିକମାନଙ୍କ ପାଇଁ ନିଃଶୁଳ୍କ ଟୋଲ୍ ଫ୍ରି ନମ୍ବର। ଆର୍ ଗୁଟେ ଯେନ୍ଟାକି ଟୋଲ୍ ଫ୍ରି ନମ୍ବର ଯେନ୍ଟା ଦିଆଯାଇଛେ ଆପଣମାନଙ୍କର ଲାଗି 18003456703, 18003456703। ମନେ ରଖୁନ୍, ଇ ନମ୍ବରକେ ବି ଆପଣମାନେ ସ୍କ୍ରିନସଟ୍ ନେଇଯାଉନ୍, ଆପଣକେ ଟିକେ ସୁବିଧା ହେବା। ମୁଇଁ କାଁ ଯେ ସ୍କ୍ରିନସଟ୍ ନିଅନ୍ ବୋଲୁଛେଁ, ଦେଖୁନ୍, ଏନ୍ତା ଗୁଟେ ଦିନ ଟାଇମ୍ ଆସବା ଯେ ଆପଣ ଲେବର କାର୍ଡ଼ରେ ଯଦି ଅସୁବିଧା ହେଉଥିବା କିମ୍ବା ଆପଣ ରିନ୍ୟୁଆଲ୍ କରିଥିବେ, ତାର ପ୍ରୋବ୍ଲେମ୍ ହେଉଥିବା ବୋଇଲେ ଇନେ ଆପଣ ଇ ନମ୍ବରକେ କଲ୍ କରିକି ଜଣେଇ ପାରବେ, ସାର୍, ମୋର ଏନ୍ତା ଏନ୍ତା ପ୍ରୋବ୍ଲେମ୍ ହେଇଥିଲା ଆରୁ ମୋର କାମଟା ନେଇ କେତେ ଦୂର ଗଲା ବୋଲି ଆପଣମାନେ ଯେନ୍ଟାକି ପଚରାଇ ପାରବେ ଟୋଲ୍ ଫ୍ରି ନମ୍ବରରେ ଆଜ୍ଞା। ସେଥିର୍ଲାଗି ଗୋଟେ ବ୍ୟବସ୍ଥା କରାଗଲା ରାଜ୍ୟ ବାହାରେ କାର୍ଯ୍ୟ କରୁଥିବା ଶ୍ରମିକମାନଙ୍କ ପାଇଁ। ଯଦି ଆପଣମାନେ ରାଜ୍ୟ ବାହାରେ ବି କାମ କରୁଛନ୍ ବୋଇଲେ ବି ହେଇପାରବା, କିମ୍ବା ଆପଣ ଓଡ଼ିଶା ଭିତରେ କରୁଛନ୍ ବୋଇଲେ ବି ଇନର ବେନିଫିଟ୍ଟା ଯେନ୍ଟାକି କଲ୍ କରିକି ଆପଣମାନେ ଆପଣଙ୍କର ମତାମତ ଦେଇପାରବେ ଯେ ମୋର ଏନ୍ତା ଏନ୍ତା ପ୍ରୋବ୍ଲେମ୍ ଅଛେ, ଏଇଟା ଅଛେ, ସେଟା ଅଛେ, ଯାହା ବି ଅଛେ ଆପଣଙ୍କର ପ୍ରୋବ୍ଲେମ୍ ଆଜ୍ଞା। ତ ସେ ହିସାବେ ଆପଣ ସରକାରକେ ସିଧାସଳଖ ପ୍ରଶ୍ନ ପଚାରିବେ। ମାନେ ଯେନ୍ଟାକି ଇଟା ଆଗରୁ ବ୍ୟବସ୍ଥା ନାଇଁ ଥାଏ, ଯେନ୍ଟାକି ନମ୍ବରଟା ବ୍ୟବସ୍ଥା ନାଇଁ ଥାଏ, ଟୋଲ୍ ଫ୍ରି ନମ୍ବରଟା। ଆର୍ ବହୁତ ଆମେ ଦେଖମୁ ବୋଇଲେ ଇ ଲେବର କାର୍ଡ଼ରେ ବହୁତ ଝମେଲା ବି ହେସି ଆଜ୍ଞା। ଝମେଲା ବୋଇଲେ ଦେଖୁନ୍, ଆପଣ ଅନଲାଇନ୍ କରବେ, କେତେ କାଣା ହେସି ଆଜ୍ଞା, ସେଟା ଆପଣ ଜାନିଛନ୍। ଲେବର ଅଫିସ୍ ଯାଇଛନ୍ ଆର୍ ଲେବର କାର୍ଡ଼ ବନେଇଛନ୍ ବୋଇଲେ ଆପଣ ମୋଠୁ ଜାନିଥିବେ ଅଧିକା। ଆର୍ ସେନେ ଆର୍ ମୁଇଁ ବେଶୀ ଆପଣକେ ନେଇ କହେ ଆଜ୍ଞା। ଆପଣମାନେ ବେଷ୍ଟ ହେବା କେନ୍ ନମ୍ବରକେ ଡାଏଲ୍ କରବେ ନା ଇ ନମ୍ବରକେ ଡାଏଲ୍ କରବେ, 18003456703। 3 ଆଜ୍ଞା। ଇ ନମ୍ବରକେ ଆପଣମାନେ ଡାଏଲ୍ କରି କରି କଲ୍ କରବେ ଯେ ସବୁବେଲେ ଆପଣଙ୍କର ସୁବିଧା ହେବା। ଆର୍ ଇ ଯେନ୍ ଉପର ନମ୍ବରଟା କେତେବେଲେ କାମ ଦଉଛେ, କେତେବେଲେ ନାଇଁ କାମ ଦେବା, କାଁ ଯେ ମୁଇଁ ଇଟା ଅଲରେଡ଼ି ଗୋଟେ ଥର ଟ୍ରାଏଲ୍ କରିଥିଲି। ତ ସବୁଠାରୁ ବେଷ୍ଟ ହେବା ଆପଣଙ୍କ ଏଇ ନମ୍ବରଟା 18003456703, ଏଇ ନମ୍ବରକେ ଆପଣମାନେ କଲ୍ କରବେ। ତ ଏଇଟା ଥିଲା ଆପଣମାନଙ୍କର ଲାଗି ଛୋଟିଆ ଅପଡେଟ୍। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବେ ଭଲ ଲାଗିଥିବା ଆଜ୍ଞା। ଦିନେ ନା ଦିନେ ଇ ନମ୍ବରଟା ଆପଣଙ୍କର କାମରେ ଆସବା ବୋଲି ମୋର ଆଶା ଅଛେ। ଯଦି ଭିଡ଼ିଓ ଭଲ ଲାଗିଥିବା, ନିହାତି ଚ୍ୟାନେଲକେ ସବସ୍କ୍ରାଇବ୍ କରିଥନ୍। ଆଗାମୀ ଦିନରେ ଯେତେବେଲେ ଯେନ୍ ଅପଡେଟ୍ ଆସବା, ଆପଣମାନେ ଆମର ଚ୍ୟାନେଲରେ ସିଧା ଦେଖବାର୍ ଲାଗି ପାଇପାରବେ।